ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ଇଭିନିଂ। ତ ଟାଇମ୍ ହେଇଛେ ଜାନି 6, ଆମର ଲିସା ବନେଇଛେ କାଣା ଦେଖମା, ଭିଡିଓଟା ବି ଇନୁ ଷ୍ଟାର୍ଟ କର୍ମା। ତ ଦେଖ, ଆଜି ବନା ହେଇଛେ ଚାଉମିନ। ଆଉ ଲିସା ମୁଇଁ ଇହାନି ଗରମ ଗରମ ଚାଉମିନ ଏନ୍ଜୟ କରୁଛୁ। ଆଜ୍ଞା ଯାଇଛନ୍ ମାର୍କେଟ। ଆଉ କାଲିର ଭିଡିଓ ଆର୍ ଗୁଟେ ଅପଲୋଡ କରବାର ଥିଲା, ଯେନ୍ଟା କି ମୁଇଁ ଅପଲୋଡ କରି ନା ପାରଲି ଫ୍ରେଣ୍ଡସ୍ ମାନେ, ତ ସମସ୍ତଙ୍କୁ ସରି ଏ। ଆଉ ମୋର୍ ଥିରେ ନେଟ୍ ନାଇଁ ଥାଇ। ତ ଏତେ ସାରା ଚାଉମିନ ବନେଇଛେ, ଦେଖ କେତେଟି ଯେ। ଇହାନି ଏତ୍କିଟି ଚାଉମିନ କିଏ ଖାଏବା? ଆଉ ଇଆଡ଼େ କାଣା କାଣା ବନା ହେଇଛେ ଦେଖମା, ଚଣା, ଆଲୁ ଆଉ ଗାଜରର ତରକାରୀ ହେଇଛେ। ଆଉ ଡିନରରେ ଯେନ୍ଟା ରେଡି ହଉଛେ, ଆଉ ଇଆଡ଼େ ମୋର୍ ଅଟା ଚିଟକା ହେଇକିରି ଥୁଆ ହେଇଛେ। ତ ଡିନରର ଆଇଟମ୍ ତ ଦେଖାଲି ଆପଣମାନଙ୍କୁ, ସେଟା ବି ବନାମା, କିନ୍ତୁ ପହେଲା ଇହାଚିନିକା ଚାଉମିନକେ ଖାଏମା, ଗରମ ଗରମ ଅଛେ। ତ ଯାଉଁ ସମସ୍ତେ ମିଶିକରି ଇହାଚିନିକା ଗରମ ଗରମ ଚାଉମିନ ଏନ୍ଜୟ କର୍ମା। ସଣ୍ଡେ ମର୍ଣ୍ଣିଂରେ ମୋର୍ ଚ୍ୟାନେଲ୍କେ ଆପଣମାନଙ୍କୁ ୱେଲକମ୍ କରୁଛେଁ ଫ୍ରେଣ୍ଡସ୍ ମାନେ। ଯେନ୍ ଭିଡିଓଟା ଆପଣମାନେ ପହେଲା ଦେଖିଲେ, ସେଟା ହଉଛେ ସଟରଡେ ଦିନର ଇଭିନିଂ ଭିଡିଓ। ତ ସଣ୍ଡେ ଦିନ ମର୍ଣ୍ଣିଂର ଭିଉଟା ଟିକେ ମଜା ନେମା ଫ୍ରେଣ୍ଡସ୍ ମାନେ। ଯେନ୍ଟା ଟାଇମ୍ ହେଇଥିଲା ନା ଏଇଟା 7:30, କିନ୍ତୁ ଭିଉ ଦେଖ, ସବୁଆଡ଼େ କୁହୁଡ଼ି ପାଗ, ପୁରା ଥଣ୍ଡା ଥଣ୍ଡା ମୌସମ। କୁହୁଡ଼ିଆ ପାଗ ଯାଇକିରି ଖରା ପାଗ ଆସିଗଲା ଫ୍ରେଣ୍ଡସ୍ ମାନେ। ଯାଉଁ ବାରିପଟେ ଟିକେ ବୁଲି ଆସ୍ମା। ଆମର୍ କୋବି ଗଛରେ କୋବି ତ ନାହିଁ, ବନ୍ଧା ନାହିଁ କି ଫୁଲ ନାହିଁ, ଆଉ ଖାଲି କୋବି ଶାଗ ଅଛେ। ଶାଗ ତୁଲିକିରି ଦିନେ ଖାଏମା। ଆର୍ ଭାଜି ଶାଗ ହେଇଛେ, କେଡ଼ି କେଡ଼ି ଦେଖମା। ଏଟା କାଣା ହେ କି? ବିମ୍ ଏ? ଇଥିଟା ନାଇଁ ହେବା। ଦୁଇଟା ଗଛ ଅଛି। ଇ ଗଛର୍ ମିର୍ଚା ହେଲାନ ରେ, ଶାଗୁଆଟା। ଇ ଗଛଟା କଳା କଳାଟା। ଏଇଟା ଗୋଟେ ଗଛ ଅଛି, ସେ ଗୋଟେ ଗଛ ଅଛି। ଓହୋ। ଏଇଟା ଗୁଟେ, ଏଇଠି ଗୁଟେ ଅଛି। ସେଇଟା ଗୁଟେ। ହଁ, ଏଇଟା ଗୁଟେ। ବାକିଟା କେନ୍ତା ହେବା କି ଜାନେ। କୋଦେଲ୍ ଦିନେ ତୁଲଲେ କୋଦେଲ୍ ତରକାରୀ କରତା ହୋ। ଏ ଦେଖ ତ, ଖରେ ଖରେ ଗଲାନ। କେନ୍ତା ହେବା ଯେ? ସେ ଭିତରଟା ବି ଗୁଟେ ଅଛେ। ନୁ ଗୁଟେ କେଣାଟେ ଆଉଛେ, ଦିଶବାର୍ ନି। ଇଟା। ପୋକ। ଶାଗ୍ ତୁଲି ଦେମା କେଁ? ତୁଲିକରି ଫ୍ରିଜରେ ଥୁଇ ନାଇଁ ଥାଉ। ଫ୍ରେଣ୍ଡସ୍ ମାନେ, ତ ଦେଖୁନ୍, ଟାଇମ୍ ହେଇଗଲାନି ଇହାଚିନିକା 12, ଆଉ ଆଜ୍ଞା ତ ଗାଧଉଛନ୍, ଯେନେ କି ଡ୍ୟୁଟି ଯିବେ। ଇହାଚିନିକା ଖାଇକରି ରୋଷେଇବାସ ବି ସରିଗଲାନ ଆମର୍। ଆଉ ଟିଫିନ୍ ପତ୍ର ର ସୁଟିଂ ବି ଆଜି ନାଇଁ କରି, ଗୁଟେ ନିକେ ଯିବାର ଥିଲା ଆଜି ବି, ମାନେ ହରବରି ତରବରିରେ ସବୁ କାମ କଲି, ତ ରୁଟି ଆଉ ଚା କରିଥିଲି ମୁଇଁ। ମାନେ ସକାଲର 10 ବଜେ ତକ୍ ସବୁ କାମ ସାରିକରି ଯିବାର ଥିଲା, କିନ୍ତୁ ଆମର କ୍ୟାନସେଲ୍ ହେଇଗଲା ଯିବାରଟା ସେନକେ। କିଛି କାମ ଲାଗି ଶିଲା ମ୍ୟାଡ଼ାମଙ୍କର ଅଟକିବାରକେ ପଡ଼ଲା, ତ ଯାଇ ନା ପାରଲୁ। ଫେର୍ ଆଜିକା ବିନକା ଆଡ଼େ ଯିବାର ଥିଲା ନା ହେଲା। ଦେଖୁନ୍ ଦୁକାନର ଅବସ୍ଥା, ଦୁକାନକେ କାଲିଠୁ ଗ୍ରାହକ ମାନେ ବହୁତ ଆସିଥିଲେ, ଯେନ୍ମାନେ କି ୱେଟ୍ କରିଥିଲେ, ଏତେ ଦିନ ମୁଇଁ ରହୁନଥାଇ, ଆଉ ସେମାନେ ଫିରିକରି ଯାଇଥିଲେ ବି, ତ ସବୁ ସାମାନ ପତ୍ର ତ ଦେଇ ନେଇଛେଁ, ଆଉ ସାମାନ ପତ୍ର ସଜେଇ କରି ନୁହେଁ ରଖେ। ଏଥର ସାମାନ ଟିକେ ବି ନେଇଯିବାର କେ ପଡ଼ବା ଦୁକାନଟା। କେନ୍ତା ପାଗ କରିଛେ ତ ଜାଣୁଛନ୍, ବାର ବାଇଲାନ ବି ଶାଲ୍ କିନି ବିଲକୁଲ ଦେହନୁ ଉତରିବାର ବି ନାଇଁ। ବ୍ଲଗ୍ ଭିଡ଼ିଓ ଡେଲି ଡେଲି ନାଇଁ ଯିବାର ଲାଗି ମୋର ଭ୍ୟୁ ବି ବହୁତ ଡାଉନ୍ ହେତେ ଯାଉଛେ ଧୀରେ ଧୀରେ କରି। ଆଉ ବ୍ଲଗ୍ ଭିଡ଼ିଓ ଦେବାର କେ କୋସିସ୍ କରମି ଏଥର ଡେଲି ଡେଲି ବୋଲି ଭାବିଛେଁ, କିନ୍ତୁ ସୁଟିଂ କରି ପାରବାର କଥା। ସେ ଟାଇମ୍ରେ ଆଉ ସୁଟିଂ ହେଇ ନା ପାରବାର ନ, ଯେନ୍ ଟାଇମ୍ରେ ସୁଟିଂ କରମି ବୋଲଛେ ଯେନ୍ ଯେନ୍ ଜିନିଷ ସେଟା ପଲେଇ ଯାଉଛେ, ତାରପରେ ସୁଟିଂଟା ମୋର ହେଇଯାଉଛେ ବୋଇଲେ କିଛି ବ୍ଲଗ୍ ଭିଡ଼ିଓ ଲାଗି ହେନ୍ତା କିଛି ଜିନିଷ ଆଉ ନାଇଁ ରହେବା। ଦେଖୁନ୍, ଆପଣମାନେ ଜୁଡ଼ି ରହିଥାଉନ୍ ନିହାଚିନକା, ଆଉ କାଣା କାଣା ଅଛି ଭିଡ଼ିଓରେ ଏନ୍ଜୟ କରୁନ୍। ଆସିଗଲା ଆମର୍ ସଣ୍ଡେ ଫଣ୍ଡେର ଲଞ୍ଚ ଟାଇମ୍। ତ ମୁଇଁ ମାନେ ବାଢ଼ି ବସିଥିଲି ନ, ଡାଇନିଂ ଟେବୁଲ୍ ସବୁ ନେଇଥିଲି ନ, କିନ୍ତୁ ଏମାନେ କହିଲେ କି ନାଇଁ, ଆଜି ତଳେ ବସିକିରି ଖାଏମା ବୋଲିକିରି, ଆଉ ଖାଏମା ଆମେ ଖଲି ଦନାରେ ବୋଇଲେ। ତ ଯାଉଁ ଆଜିକା ଖଲି ଦନାରେ ଖାଏମା। ଆଜି ବେଶୀ ବାସନ ପତ୍ର ମତେ ମାଜବାର୍ କେ ନାଇଁ ପଡ଼େ, ଯାହା ହଉ। ଯେନ୍ ଦିନ ଖଲି ଦନାରେ ଖାଏସନ୍, ହେଦିନ ଭଲ୍ ଲାଗ୍ସି। ଆଉ ଲିସା କେତେ ଦିନୁ କହୁଛେ କଦଳୀ ପତ୍ରରେ ଖାଏମା, କଦଳୀ ପତ୍ର ଆଣ ବୋଲିକିରି, କିନ୍ତୁ ଆଜ୍ଞା କାଟିକିରି କଦଳୀ ପତ୍ର ନା ଆନଲେ, ଯେହେତୁ ସେ ଭୁଜି ଦିନର ଖଲି ଦନା ଥିଲା, ତ ହେତି ଏନ୍ଜୟ କର୍ମା ବୋଲଛନ୍। ପାମ୍ପଡ଼, ଏଇଟା କାଣା କାଣା ସବୁ ଇନୁ ଆରେଞ୍ଜମେଣ୍ଟ ହେଇଛେ ଗରମା ଗରମ। ତ ଯାଉଁ ଫ୍ରେଣ୍ଡ ମାନେ, ଇହାଚିନିକା ମଜା ମସ୍ତିରେ ଲଞ୍ଚଟା ସାର୍ମା। କେତେ ଦିନ ପରେ ମୋର୍ ବ୍ଲଗ୍ ଭିଡ଼ିଓରେ ଆପଣମାନେ ଆଜ୍ଞାକୁ ବଟାଲାଟା ଦେଖୁଥିବେ। ଆଗରୁ ନା ସବୁଦିନ ମୁଇଁ ସିରିଏଲ୍ ଅନୁସାରେ ଦଉଥିଲି, ସବୁ ଜିନିଷ ଡିଟେଲ୍ସରେ ଦେଇପାରୁଥିଲି, ଏଛେନ୍ ତ ଦେଇ ନା ପାରବାର୍। ଫାଇନାଲି ଆଜ୍ଞା ଏଇଟା ବାହାରିଲେ ନ। ଦେଖୁନ୍ ସକାଲେ କେନ୍ତା କରିଥିଲା ପାଗ, ଆର୍ ଏଛେନ୍କା କରିଛେ ପୁରା ଖରାପ ପାଗ। ତ ସକାଲ ନା 9:30ରୁ 10ଟା ତକ୍ ପୁରା ଏକଦମ୍, ମାନେ କୁହୁଡ଼ିଆ ପାଗ କରିଥିଲା, ସବୁଆଡ଼େ ଏଇଟା ହେଇଥିଲା ସାୟଦ୍। ତ ଆଜ୍ଞାକୁ ଇହାଚେନିକା ବଟେଇ ଦେମା ଆଉ ଯାଇକରି ଘରେ ଇହାଚେନିକା ଚିଟି ପିଟି କାମ କର୍ମା। ଆଜ୍ଞା ତ ଗଲେନ ଡ୍ୟୁଟି ଫ୍ରେଣ୍ଡସ୍ ମାନେ, ତ ଏଛେନକା କାଣା କର୍ମା? ଖାନା ପିନା ତ ସରିଯାଇଛେ ଅଲରେଡ଼ି। ତ ଯାଉଁ ଇହାଚେନିକା କିଛି ଘର କାମ ଅଛେ, ଛୁଟିଆ ଛୁଟିଆ କାମ ଯେନ୍ଟା ଅଛେ, ମୁଇଁ ଯେନ୍ଟା କି କରି ନା ପାରବା, ସେଟା କର୍ମା। ଆଉ କିଛି ଲୋକଙ୍କର୍ ନିକି କଣ୍ଟାକ୍ଟ ବି କର୍ମା, ଯେନ୍ଟା କି ସୁକନ୍ୟା କେୟାର, ସେମାନେ ପେଟ୍ ନେବାର୍ ଲାଗି ବି ଚାହୁଁଛନ୍ ଆଉ କାମ କରବାର୍ ଲାଗି ବି ଚାହୁଁଛନ୍, ତ ସେମାନଙ୍କର ସାଙ୍ଗେ କଣ୍ଟାକ୍ଟ କରବାର୍ କେ ହିଁ ପଡ଼ବା। ଡେଲି ମୁଇଁ 10ରୁ 20 ଲୋକର୍ ସାଙ୍ଗେ କଣ୍ଟାକ୍ଟ ବି କରସି। ତ ଯାଉଁ ସେ କାମରେ ଟିକେ ଲାଗି ପଡ଼ମା ଇହାଚିନିକା। ଫେର୍ ଏଥର ପୁନି ଆସ୍ବା ଯେ ନା, ଏଥର ଝୋଟି ବେଟା କାମ ବି ଚାଲୁ ରହିଯିବା, କାରଣ ହେଲେ ପୁଷ ମାସ୍ ନାଇଁ ହେଲେ ପଲେଇ ଆସ୍ବା। କାଣା କାଣା କାମ ଧାମ କରମି ଆଉ କାଣା ଅଛେ ଭିଡ଼ିଓରେ, ପ୍ଲିଜ୍ ଆପଣମାନେ କଣ୍ଟିନ୍ୟୁ ଥାଉନ୍ ଆଉ ଭିଡ଼ିଓଟା ଏନ୍ଜୟ ବି କରୁନ୍। ଫ୍ରେଣ୍ଡସ୍ ମାନେ, ଆଉ ଟିକେ ରେଷ୍ଟ ନେଇକରି ମୁଇଁ ଉଠି ବି ସାରିଲିନ, ଆଉ ଇଭିନିଂର କାମ କାଣା କାଣା ଅଛେ ସେଟା ବି ଭିଡ଼ିଓରେ ଆପଣମାନେ ଏନ୍ଜୟ କରବେ। ତ କାଲି ମୁଇଁ କହିଥିଲି ଆପଣମାନଙ୍କୁ କି ଗୁଟେ ଡେମୋ ଭିଡ଼ିଓ ଦେଖାବାର ଅଛେ ବୋଲିକରି, ଡେମୋ ଭିଡ଼ିଓଟା ମୁଇଁ ଦେଖେଇ ନା ପାରିଲି, କାଏଁ କି ଏଟା ବି ଆପଣମାନଙ୍କର ସାଙ୍ଗେ କହିସାରିଲିନ ଆପଣମାନଙ୍କୁ, ତାର ମାନେ ଭିଡ଼ିଓ ଆରମ୍ଭ ନୁ। ଆଉ ଯେନ୍ଟା କି ମୋର ନେଟ୍ ପ୍ୟାକ୍ ବି ସରିଗଲା, ଆଉ ଦୁଇଟା ତିନିଟା ମିଟିଂ ଆଟେଣ୍ଡ କଲା ବେଲେ ଜୁମ୍ ମିଟିଂ, ଯେନ୍ ମାନେ ଏନ୍ତା କାମ ମାନେ କରୁଥିବ ଜାଣିଥିବ, ଜୁମ୍ ମିଟିଂରେ ବହୁତ ସାରା ନେଟ୍ ସରସି। ତ ମୁଇଁ 15 ଟଙ୍କା କିମ୍ବା 19 ଟଙ୍କାର ଆଉ ଗୁଟେ ମାନେ ରିଚାର୍ଜ କରିକିରି ମୁଇଁ ଭିଡ଼ିଓଟା ଅପଲୋଡ଼ କରି ପାରିଥିତି, କିନ୍ତୁ ଫେର୍ ଟିକେ ଭାବଲି, ଟିକେ ଚିନ୍ତା କଲି କି କିଛି ଯଦି ସିଆଡ଼ୁ ଜବାବ ନା ଆସବା, କିଛି କ୍ୱେଶ୍ଚନ୍ ନା ଆସବା, କିଛି ଆନ୍ସର୍ ନା ଆସବା, ତ ମୁଇଁ ଡେମୋ ଭିଡ଼ିଓଟେ କାଁ କରି ଦେଖାମି? ଆପଣମାନଙ୍କର ଯଦି ଇଚ୍ଛା ନା ଥିବା ତ ଡେମୋ ଭିଡ଼ିଓ ଦେଖିକି ଲାଭ ବି ନାଇନ ଫ୍ରେଣ୍ଡସ୍ ମାନେ। ତ ଆପଣମାନଙ୍କର ଇଚ୍ଛା ଶକ୍ତି ହେଲେ ଯାଇକିରି ଆପଣମାନେ ଯଦି କମେଣ୍ଟ ମାଧ୍ୟମରେ ଜଣାବେ କି ଆମେ ଡେମୋ ଭିଡ଼ିଓ ଦେଖବାର୍ କେ ଚାହୁଁଛୁ, ସୁକନ୍ୟା ପେଟ୍ରେ କାଣା ଅଛେ ଯେ ଏତେ ଇମ୍ପୋର୍ଟାନ୍ସ ସମସ୍ତେ ଦଉଛନ୍, ୟାନି ସୁକନ୍ୟା କେୟାର ପେଟ୍ କେ ମୁଇଁ ଖାସ୍ କରି ବହୁତ ଇମ୍ପୋର୍ଟାନ୍ସ ଦଉଛେଁ, ବହୁତ ଜୋର ଦେଇକରି ଆମର୍ ଟିମ୍ ବି କାମ କରୁଛନ୍। ତ ସେ ସବୁ ଜିନିଷ ଆପଣମାନଙ୍କୁ ଡିଟେଲ୍ସରେ ବତାମି ବୋଲିକରି। ତ ମୁଇଁ ଭାବଲି ଡେମୋ ଭିଡ଼ିଓଟା ନାଇଁ କରେ, ଆଉ ଯେତେ ଦିନ ତକ୍ ମୋର୍ ସବସ୍କ୍ରାଇବର ମାନେ ନାଇଁ କହେବେ କି ତାଙ୍କର ଇଚ୍ଛା ହଉଛେ ଡେମୋ ଭିଡ଼ିଓ ଦେଖବାର୍ ଲାଗି, ତ ଡେମୋ ଭିଡ଼ିଓ ବିଲକୁଲ ବି ନାଇଁ ଦେଖୁଁ ଫ୍ରେଣ୍ଡସ୍ ମାନେ। ଆଉ ସେଇ ସେଇ ଜିନିଷ ଦେଖାଲେ ନା ଭ୍ୟୁ ବି ମୋର୍ ବହୁତ ଡାଉନ୍ ହେଇତେ ଯାଉଛେ। ମୁଇଁ କହୁଛେ ବି ମୁଇଁ ବ୍ଲଗ୍ ଭିଡ଼ିଓ ନାଇଁ ଦେବାର୍ ଲାଗି ଆଜି ମୋର୍ ଭ୍ୟୁ ବହୁତ ଡାଉନ୍ ହେଇଗଲାନ ବି। ଆଉ ସମସ୍ତଙ୍କର ଫୋନ୍ ବି ଆସିଯାଉଛେ କି ଦିଦି, ନାନୀ, ଯେ ଯେନ୍ଟା ଡାକସନ୍ କି ବ୍ଲଗ୍ ଭିଡ଼ିଓ ଡେଲି କେନ୍ତା ନା ଆସବାର୍, ଡେଲି ଭିଡ଼ିଓ କାଁ କରି ନା ଆସବାର୍ ବୋଲିକରି। ଡେଲି ଭିଡ଼ିଓ କାଏଁଥି ଲାଗି ନାଇଁ ଯିବାର୍ ମୁଇଁ କହିସାରିଲିନ ବି। ଯେନ୍ଟା କି ଆମେ ବାହାରିଥିଲୁ ବି ଆଜିକା କ୍ୟାନସେଲ୍ ବି ହେଇସାରିଲାନ। ଆଉ ଆଜି ଦୁଇଟା ମିଟିଂ ଥିଲା ଭାବି ଦେଖୁନ୍, କିନ୍ତୁ କାମ୍ ଲାଗି ଆଜି ଯାଇ ବି ନା ପାରଲୁ ଆମେ। ତ ହେନ୍ତା କାମ୍ ହଠାତ୍ ପଡ଼ିଯାଏସି, ତ ସଡନ୍ ମାନେ ସକାଲୁ ନା ରୋଷେଇ ବାସ କାମ ସାରୁ ସାରୁ, ଶୀତ ଦିନ ଏ, ଜାଣିପାରୁଥିବେ ଯେ କମ୍ ଟାଇମ୍ ବି ହାତେ ଥିସି, ତ 9ଟା 10ଟା ତ ସବୁ ସାରିକିରି ଫେର୍ ଘରୁ ବାହାରିକି ଯିବାର୍କେ ପଡ଼୍ସି। ମତେ ତ ଦୁକାନ ବି ବନ୍ଦ କରବାର୍କେ ପଡୁଛେ, ମୋର୍ ମାନେ ଗ୍ରାହକ ମାନେ ବି ସମସ୍ତେ ଫୋନ୍ କରୁଛନ୍ ଦୁକାନ କେନ୍ତା ବନ୍ଦ ହେଇଯାଉଛେ ବୋଲିକରି। ତ ଦୁକାନକେ ବି ମୁଇଁ ଟିକେ ହେଜେନିକେ ଢିଲା ଛାଡ଼ି ନେଇଛେ ଦେଖୁନ୍। ତ ଏନ୍ତା ହେବାର୍କେ ପଡୁଛେ, ହେଥିଲାଗି ମୁଇଁ ବ୍ଲଗ୍ ଭିଡ଼ିଓ ବହୁତ କୋସିସ୍ କରସି ଦେମି ବୋଲିକରି, କିନ୍ତୁ ବ୍ଲଗ୍ ଭିଡ଼ିଓ ମୁଇଁ ଦେଇ ନା ପାରେ, ସୁଟିଂ କରି ନା ପାରେ। କାଁ କରି ବୋଇଲେ ମତେ ଡେଲି ଫୋନ୍ କରବାର୍କେ ସମକୁ ପଡ଼୍ସି, ମୁଇଁ ଯେନ୍ଟା କହି ସାରିଲିନ ଇହାଚିନିକା। ତ ଦେଖୁନ୍, ଇହାଚିନି ଦୁଇପହରେ ମୁଇଁ ଯେନ୍ ରେଷ୍ଟ ଟିକେ ବି ନେସି ନା, ଏଇ ରେଷ୍ଟ ଭିତରେ ମୁଇଁ ଭାବସି କି ଯାଏସି ସମସ୍ତଙ୍କ ସାଙ୍ଗେ କଣ୍ଟାକ୍ଟ ନେମି, ଯେନ୍ମାନେ ସାମାନ ବି ନେବେ ସେମାନେ କେନ୍ତା ପାଇପାରବେ, ଯେନ୍ମାନେ ଜଏନିଂ କରବେ କେନ୍ତା କରି କାମ ବି କରିପାରବେ। ତ ଏଇ କାମରେ କେତେ ଲାଭ ଅଛେ, କେତେ କ୍ଷତି ଅଛେ, କିଛି ମିଲସି କି ନାଇଁ, ନିଶ୍ଚୟ ଆପଣମାନଙ୍କ ସାଙ୍ଗେ ସେୟାର କରବାର୍କେ ମୋର୍ ଇଚ୍ଛା ଅଛି, କିନ୍ତୁ ଆପଣମାନଙ୍କର ଇଚ୍ଛା ନାଇଁ ନା ସାୟଦ୍, ହେଥିଲାଗି କମେଣ୍ଟ ନା ଆସବାର୍। ହେଥିଲାଗି କମେଣ୍ଟ ନା ଆସବାର୍ ତକ୍ ନା ଇଆଡ଼ୁ ବି ମାନେ ମୋଟିଭ୍ ହେଇ ନା ପାରୁ ଆମେ କି କହେବାର୍ ଲାଗି, ତାର୍ ମାନେ ଭଲ୍ ବି ନା ଲାଗେ ଯେ ଆପଣମାନେ ନା ଚାହୁଁଥିବେ, ଆମେ ସବୁବେଲେ ଆମେ ସେଇ ଜିନିଷ ମାନେ ଯଦି ପ୍ରେଜେଣ୍ଟେସନ୍ କରୁଥିମୁ ନା, ଭଲ୍ ନୁହେଁ ସେ ବୋଲିକିରି ମୋର୍ ମତରେ, ଯେନ୍ଟାକି ମତେ ଭଲ୍ ନା ଲାଗ୍ବାର୍। କି ସବସ୍କ୍ରାଇବର ମାନେ ନାଇଁ ଚାହବାର୍, ମୋର୍ ଭିଉଅର୍ସ ମାନେ ନାଇଁ ଚାହବାର୍ ଯେ ଇ ସବୁ ଜିନିଷରେ କିଛି ଦେଖୁନ୍ ବୋଲିକରି, ହେଥିଲାଗି ନାଇଁ ଦେଖଉଁ ଆମେ। ତ ଯେନ୍ମାନେ ବି ଚାହିଁଥିଲେ, ମାନେ ଇଟା କାମଟା କାଣା ଏ ବୋଲିକି, ସେମାନେ ଅଲରେଡ଼ି ଫୋନ୍ ମାଧ୍ୟମରେ ଯୁଡ଼ି ହେଇସାରିଲେନ, ସେମାନେ ଜଏନ୍ ବି କରିସାରିଲେନ, ଆଉ କିଛି ଲୋକଙ୍କର ନିକେ ପହଞ୍ଚିବାର ବି ଅଛି। ସୁକନ୍ୟା ପେଡ୍ ନେଇକରି ମୁଇଁ ତ ଡିଟେଲ୍ସ ଦେଖି ସାରିଛେଁ। ଯଦି ସୁକନ୍ୟା ପେଡ୍ରେ କାଣା ଅଛି, କେତେ ଲେୟାର ଅଛି, ହର୍ ଲେୟାର କାଁ କରି ଇମ୍ପୋର୍ଟାଣ୍ଟ ଏ, ସେ ସବୁ ଜାନବାର୍କେ ଚାହୁଁଛନ୍ ତ ନିଶ୍ଚୟ କମେଣ୍ଟ ଦେବେ। କମେଣ୍ଟ ଦେଲେ ଯାଇକିରି ମୋଟିଭ୍ ହେଇପାରସୁଁ, ତାରପରେ ଯାଇକିରି ଭିଡ଼ିଓଟେ ବନାବାର୍ ଲାଗି ଭଲ୍ ବି ଲାଗ୍ସି, ଜାନିଥିବେ ଆପଣମାନେ। ଆଉ କମେଣ୍ଟ ନା ଆସବାର୍ ତ ଭିଡ଼ିଓ ମାନେ ଆମେ ଖାଲି ଦେତେ ଯାଉଥିବୁ, ଆପଣମାନେ ଖାଲି ଦେଖତେ ଯାଉଥିବେ, ଶୁନତେ ଯାଉଥିବେ, ସେଟା ଭଲ୍ ନା ଲାଗେ। ତ ଖାଲି ଏତ୍କି କହି ରଖୁଛେଁ, ଆମର୍ ସୁକନ୍ୟା କେୟାର ପେଡ୍ ହଉଛେ ଆଠଟା ଲେୟାର ଥିସି, ଯେନ୍ଟା କି ଆପଣମାନଙ୍କର ପ୍ଲାଷ୍ଟିକ୍ ପେଡ୍ରେ ଥ୍ରୀ ଲେୟାର ଥିସି। ଗୁଟେ ପ୍ଲାଷ୍ଟିକ୍ ଲେୟାର ଥିସି, ଭିତରେ କଟନ୍ ଥିସି, ତାରପରେ ତଲଟା ବି ପ୍ଲାଷ୍ଟିକ୍ ଲେୟାର ଥିସି। ଆପଣମାନେ ଚେକ୍ ବି କରିପାରବେ। ଯେତେବେଲେ ମୁଇଁ ଡେମୋ ଦେଖାମି, ଆପଣମାନେ ଚାହେବେ ସେ ସବୁ ଜିନିଷ ଡିଟେଲ୍ସରେ ଖୁଲିକରି ଦେଖେଇ ବି ଦେମି ଫ୍ରେଣ୍ଡସ୍ ମାନେ। ତ ପ୍ଲିଜ୍ ଆପଣମାନେ ଯଦି ଶୁଣବାର୍କେ ଚାହୁଁଛନ୍, ଦେଖବାର୍କେ ଚାହୁଁଛନ୍ ସୁକନ୍ୟା କେୟାର ପେଡ୍ କେନ୍ତାଟା ଏ, ଆଉ ଜାଣବାର୍କେ ବି ଚାହୁଁଛନ୍, ତାହେଲେ କମେଣ୍ଟ ଦେବେ। ଆଉ ସବୁ ଇଥି ଲେୟାର ବାଇ ଲେୟାର ଖୁଲିକରି ଦେଖାମୁ, ଡେମୋ ଦେଖାମୁ। ଡେମୋ ଭିଡ଼ିଓ ତ ହେନ୍ତେ ବି ଯେନ୍କେ ମିଟିଂ ଯାଉଛୁ ଦେଖଉଛୁ ଆପଣମାନଙ୍କୁ, କିନ୍ତୁ ଡିଟେଲ୍ସ ଆପଣମାନଙ୍କର ନିକେ ସବୁ ପହଞ୍ଚି ନା ପାରବାର୍। ଅଧା ଲୋକ ସୁକନ୍ୟା କେୟାର ପେଡ୍ କାଣା ଏ, କେନୁ ଆଏସି, ସବୁ ଜିନିଷ କ୍ୱେଶ୍ଚନ୍ କରୁଛନ୍। ତ ଯଦି କମେଣ୍ଟ ମାନେ ହେନ୍ତା ଆସ୍ବା, ତ ନିଶ୍ଚୟ ସେ ସବୁ ଜିନିଷ ମୁଇଁ ସେୟାର କରବାର୍କେ ଚାହେମି। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଉ ଭିଡ଼ିଓରେ ଯୁଡ଼ି ରହିଥାଉନ୍। ଯଦି ଆପଣମାନେ ଏ ପେଡ୍ ବାବଦରେ କିଛି ଜାଣବାର୍କେ ଚାହୁଁଛନ୍ ତ ନିଶ୍ଚୟ କମେଣ୍ଟ ଦେବେ, ଆଉ ସେନ୍ତା ଭିଡ଼ିଓ ଫେର୍ ଧରିକିରି ଆସ୍ମା। ଆଉ ଡେଲି ଡେଲି ବ୍ଲଗ୍ ଭିଡ଼ିଓ ବି ଟିକେ ଟିକେ ସୁଟିଂ କରବାର୍କେ ମୁଇଁ ଚେଷ୍ଟା ବି କରମି। ଟାଇମ୍ ହେଇଗଲା 4:30 ଫ୍ରେଣ୍ଡସ୍ ମାନେ, ଆଉ କାମ୍ ହେଇଗଲା ଷ୍ଟାର୍ଟ। ଯେନ୍ଟାକି ବାହାରେ ଲୁଗାପଟା ଶୁଖୁଥିଲା, ଦେଖୁନ୍ ମୁଇଁ ଧରିକିରି ଆସିଗଲିନ ଏଇଟା। ଆଉ ଇହାଛିନିକା ଟିକେ ଝାଡ଼ୁ କର୍ମା ସବୁଆଡ଼େ, ଆଉ କୁଣେଇ କୁଣା ହେମା, ତାପରେ ଦୁକାନ ଟାଇମ୍ ବି ହେଇଯିବା। ଏଇଟା ସବୁ ଲେଡ଼ିଜ୍ ମାନଙ୍କର କାମ୍ ଏ, ମାନେ ସେ ଜବ୍ ହୋଲ୍ଡର ହେଇଥାଉନ୍ ବା ହାଉସ୍ ୱାଇଫ୍ ହେଇଥାଉନ୍ ନା, ସମସ୍ତଙ୍କର ଲୁଗା କାଚ, ଲୁଗାକେ ଫେର୍ ଶୁଖ, ଆଉ ଲୁଗାକେ ଚଉତି କରି ଫେର୍ ଯାହା ଯାହା ଜାଗାକେ ସେଟା ରଖ। ଏଇଟା ଡେଲି ରୁଟିନ୍ ଏ ପୁରା, ତାର୍ ମାନେ ଆମର ଫିକ୍ସଡ ଏଇଟା କାମ୍ ଏ ବୋଲୁନ୍ ତ। ଆମର ତ ହାଉସ୍ ୱାଇଫ୍ ମାନଙ୍କର ବଡ଼ ଡ୍ୟୁଟି ହେବାକେ ଲାଗ୍ସି ମତେ ଘର୍ ସମ୍ଭାଲିବାଟା। ତ ଦେଖୁନ୍, ମୁଇଁ ଲିସାକେ ବି ଡାକୁଛେଁ, ଚାହା ଟିକେ ତୁଇ ବନାବୁ ବୋଲିକିରି। ଆଉ ମୁଇଁ ଯିମି ହାନିକା ଝାଡ଼ୁ କରି, ଝାଡ଼ୁ କରି ସାରିଲେ ଟିକେ କୁଣି କୁଣା ହେମା। ଫିର୍ ସିଆଡ଼େ ଆହୁରି କେତେ ସାରା କାମ ଅଛେ। ତ କ୍ଷୀରଟା କାଢ଼ି କରି ଆସିନି ରଖିଦେମା ଯାଉ ଫ୍ରିଜ୍ରୁ। ତାପରେ ଲିସା ଆସିକରି ଚା ଟିକେ ବନାବା। ଗରମା ଗରମ ଚା ଟିକେ ପିଇଲେ ନା ତାର ମାଇଣ୍ଡଟା ଫ୍ରେଶ୍ ଲାଗ୍ସି। ଯାଉଁ ଇହାଚିନି ଝାଡ଼ୁ ଝୁଡ଼ା କର୍ମା। ଦେଖୁନ୍ ଫ୍ରେଣ୍ଡସ୍ ମାନେ, ମୁଇଁ କୁଣି କୁଣା ହେଇ ସାରିଲି, ଇହାଚିନିକା ଝାଡ଼ୁ କର୍ମି। ଝାଡ଼ୁ ଝୁଡ଼ା କରି ସାରିଲେ ସିଆଡ଼େ ଲିସା ଚା ବସେଇଛେ, ତାପରେ ଚା ଚୁ ଟିକେ ପିମା। ଶୀତ ଦିନେ ତ 24 ଘଣ୍ଟା ଶାଲ୍ଟା ଦିହା ଲାଗିଯାଇଛେ ନ ଫ୍ରେଣ୍ଡସ୍ ମାନେ। ମୋର୍ ଦିହେ ତ ସବୁବେଲେ ଲାଗିଛେ, କାହାର ଦିହେ ଲାଗୁ କି ନା ଲାଗୁ। ତ ଦେଖୁନ୍, କଷ୍ଟମରଟେ ଆସିଥିଲା, ତାକେ ମୁଇଁ ଦେଇ ସାରିଲିନ, ଆଉ ମୁଇଁ ଚାଲଲି ଇହାଚିନିକା ବେଲକୋନିକେ ଚାହା ପିଇ। ଚାହା ପିଇଲା ଭିତରେ କେତେ ଲୋକର ଫୋନ୍ ବି ଆସିଗଲାନ କି ଦୁକାନ ଖୋଲା ଅଛି କି ନାହିଁ ବୋଲିକିରି। କାଁ କରି ବୋଇଲେ 2-3 ଦିନ ସେମାନେ ରିଟର୍ନ ବି ହେଇସାରିଲେନ, ଆଉ ଫୋନ୍ କରିକିରି ଆସବେ ବେଲେ ଯାଇକିରି ଭଲ୍ ବି ଆଉ ଫେର୍ ଆସୁଥିବେ, ଯାଉଥିବେ, ଘୁଚୁଥିବେ, ଭଲ୍ ବି ନା ଲାଗେ। ତ ଦେଖୁନ୍, ଚାହା ପିଇଲା ଭିତରେ ମୋର୍ ସୁନ୍ଦର ସୁନ୍ଦର କଷ୍ଟମର ମାନେ ଆସିକିରି ପହଞ୍ଚି ଗଲେନ। ମୋର୍ ସବୁ କଷ୍ଟମର ଭଲ୍ କଷ୍ଟମର ଆନ୍, ଆଉ ଇତାକର ଆଗୁନୁ ବି ଗୁଟେ ଦଲ୍ ଆସିକିରି ଗଲେନ, ଆଉ କାଲି ତ ଏନ୍ତା ଦୁଇ ତିନି ଦଲ୍ ଏନ୍ତା ଆସିଥିଲେ, ଆଉ ତାକର୍ ପରେ ଫିର୍ ଆସବାର୍ ଅଛେ, ସମସ୍ତେ ଫୋନ୍ କରି ସାରଲେନ। ଆଉ ମୋର୍ ସବୁ କଷ୍ଟମର୍ ଭଲ୍ ଆନ୍, ଯେନ୍ ମାନେ କି ୱେଟ୍ କରିଥିସନ୍, ଦେଖୁନ୍ ମୋର୍ ଦୁକାନ ବନ୍ଦ ଥିଲେ ବି, ଆଉ ମତେ ଫୋନ୍ କରିକିରି ଫିର୍ କିଣି ବି ଆସନ୍, ହେଥିଲାଗି ସମସ୍ତଙ୍କୁ ଧନ୍ୟବାଦ। ତ ଯାଉଁ ଦେଇନେମା କଷ୍ଟମର୍ ମାନଙ୍କୁ ଇହାଛିନକା ସାମାନ। ଭିଡିଓଟା ଏଥର ଏଣ୍ଡ କର୍ମା। ଦେଖିଲେ ଆପଣମାନେ, ଗ୍ରାହକ ମାନେ ବି ଏତେ ବେଲ୍ ତକ୍ ଲାଗି ରହିଥିଲେ, ଆଉ ପୁରା ଅନ୍ଧାର ହେଇଗଲାନ। ଆଉ ତ ସମସ୍ତେ ଯାଇ ବି ସାରଲେନ। କାଁ କରି ବେଲେ ମୁଇଁ ସବୁଦିନ ଦୁକାନଟା ଖୁଲି ନା ପାରୁଥାଇ, ହେଥିଲାଗି ନା ବହୁତ ସାରା ଗ୍ରାହକ ମୋର୍ ପେଣ୍ଡିଂ ହେଇକିରି ଘରେ ରହିଯାଇଥିଲେ। ଆଉ ଆଜି ଯାହା ହଉ ମୁଇଁ କାହିଁ ନା ଯାଇ, ଦୁକାନ ପୁରା ଛିନଛତର ହେଇଛେ, ସବୁ ସାମାନ ଫେର୍ ଯୋଗାଡ଼ ମାନେ କଲେ ଯାଇକିରା ବହୁତ ସାରା ସାମାନ ମୋର୍ ସର୍ଟ ହେଲାନ, ଯେନ୍ଟା କି ନେଇଗଲେ କି ଜଲ୍ଦି। ତ ଯାଏସି ମୁଇଁ ଆନିକା ଲିଷ୍ଟ ବନାମି। ତ ଆପଣମାନେ ଆଜିର ଭିଡିଓଟା ଏନ୍ଜୟ କରି ସାରଲେନ ଫ୍ରେଣ୍ଡସ୍ ମାନେ। ଆଜି ଖାସ୍ ଏନ୍ତା କିଛି ନାଇଁ ଥାଇ, ଆଜି ନର୍ମାଲ ଭ୍ଲଗ୍ଟେ ମୁଇଁ ଆପଣମାନଙ୍କୁ ଦେଲି। ଆଶା କରୁଛି ଆପଣମାନେ ବହୁତ ସାରା ଭଲ ପାଇବାଟା ଦେବେ ବୋଲିକିରି। ଫେର୍ ଗୁଟେ ନ୍ୟୁ ଇଣ୍ଟରେଷ୍ଟିଂ ଭ୍ଲଗ୍ ଧରିକିରି କାଲ୍‌କେ ଆସ୍ମା। ଟାଟା, ବାଏ ବାଏ, ଲଭ୍ you.